ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍ତେ, ଜୟ ଜଗନ୍ନାଥ। ମୁଇଁ ରିଙ୍କି ସ୍ୱାଗତ କରଛେଁ ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ପାଇସି କଲର୍‌କେ। କାଲି ହଉଛି ମଗଶିର ମାସର ଫାଷ୍ଟ ଗୁରୁବାର, ତ ମୁଇଁ ଇଟା ସନ୍ଧ୍ୟାରେ ଝୁଟି କାଟୁଛେଁ। ଆଉ ମୁଇଁ ଝୁଟିର ପୁରା ଭିଡ଼ିଓ ନାଇଁ ଦେଇ, ଟିକେ ଟିକେ ଦେଇ ନେଇଛେଁ। ଆର ବୁଧବାରକେ ମୁଇଁ ପୁରା ଭିଡ଼ିଓ ଦେମି ଝୁଟି କାଟଲାଟା। ତ ମୁଇଁ ଝୁଟି କାଟି ସାରଲା ପରେ ଆପଣମାନକୁ ଫିର୍ ଦେଖଉଛେଁ ମୋର୍ ଝୁଟି କେନ୍ତା ହେଇଛେ ଯେ। ମୁଇଁ ଇଟା ଦେଖୁନ୍ ଝୁଟି କାଟି ସାରଲିନ। ଇଥର ହେତେ ଭଲ୍ କରି ନାଇଁ କରିନ, ଆର ଗୁରୁବାରକେ ମୁଇଁ ପୁରା ଭଲ୍ କରି ଝୁଟି କାଟଲାଟା ଦେଖାମି ପୁରା ଭିଡ଼ିଓ। ମୋର୍ ଝୁଟି କେନ୍ତା ହେଇଛେ ଯେ ଦେଖୁନ୍, ଭଲ୍ ହେଇଛେ କି ନି ଯେ, କେନ୍ତା ହେଇଛେ ଯେ ମତେ କମେଣ୍ଟ କରି କରି କହେବେ। ଇଟା ଅଧା ନୁହେଁ ଶୁଖେ ତେଲ୍। ଦେଖୁନ୍ କେନ୍ତା ହେଇଛେ ଯେ ମୋର୍ ଝୁଟିଟା। ହ୍ୟାଲୋ ଫ୍ରେଣ୍ଡ, ନମସ୍ତେ, ଜୟ ଜଗନ୍ନାଥ। ମୁଇଁ ରିଙ୍କି ସ୍ୱାଗତ କରଛେଁ ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ପାଇସି କଲର୍‌କେ। ତ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରଛେଁ ମା ସମଲେଇଙ୍କର କୃପାନୁ ଆପଣମାନେ ବି ସଭେ ଭଲ୍ ଥିବେ। ମାନେ ବି ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍ତା ଆପଣମାନଙ୍କର ନିକେ ମୋର୍ ଭିଡ଼ିଓ ମାନଙ୍କର ସବୁ ନୋଟିଫିକେସନ୍ ମାନେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ଆଜି ହଉଛେ ମଗଶିର ମାସର ଫାଷ୍ଟ ଗୁରୁବାର, ତ ମୁଇଁ ଇଟା ସକାଲୁ ସକାଲୁ ଗାଧେଇ ନେଲିନ। ଚାଲୁନ୍ ଯିମା, ମୋର୍ ମା ଲକ୍ଷ୍ମୀକୁ କେନ୍ତା ବନ୍ଦେଇ କରି ଆନୁଛେ ଯେ ଦେଖମା। ତ ଚାଲୁନ୍ ଯିମା ଫେର୍ ଦେଖି କେନ୍ତା ବନ୍ଦେଇ କରି ଆନୁଛେ ଯେ ମୋର୍ ମା। ବାହାରେ ଇଟା ଛୁଆମାନେ ଅଛନ୍, ରଡୁଛନ୍। ସକାଲୁ ସକାଲୁ ସଭେ ଝୁଟି ଦେଖି ଆସିଛନ୍। ଲକ୍ଷ୍ମୀ ମାଙ୍କୁ ବନ୍ଦେଇ କରି ଆନଲା ପରେ ତାପରେ ମୋର୍ ମା ଇଟା ଲକ୍ଷ୍ମୀ ବସଉଛେ। ପହେଲା ତ ଫଲ୍ ମୂଲ୍‌ରେ ପେନ୍ ଛଡ଼ାସନ୍, ତାପରେ ଫିର୍ ଖିରି, ମଡ଼ା ଆଉ ଭାତ୍ ତୁନ୍ ହେଲା ପରେ ଫିର୍ ଥରେ ପେନ୍ ଛଡ଼ାବାର୍ ଲାଗ୍ସି। ଚାଲୁନ୍ ଯିମା ଫିର୍ ବାବୁ ନିକେ, ବାବୁ କାଣା କରୁଛେ ଯେ ଦେଖି ଆସ୍ମା। ବାବୁ ଇଟା ସକାଲୁ ସକାଲୁ ଖେଲୁଛେ, ଇ ତ 4 ବଜେନୁ ଉଠି ଯାଏସି। ଦେଖୁନ୍ କେତେ କ୍ୟୁଟ୍ ଦିଶୁଛେ ଯେ ପୁରା। ବାବୁ, ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ। ଏ, କିଏ ରେ ଇଟା? କିଏ ରେ ଇଟା ସୁନ୍ଦରୁଟା? ଚାଲୁନ୍ ଯିମା ଫେର୍ ଚୁଏଲ୍ ନିକେ। ଆଜି ଚୁଲ୍ହି ରନ୍ଧା ହଉଛେ ସବୁ, କାଣା କାଣା ରନ୍ଧା ହଉଛେ ଯେ ମୁଇଁ ଆପଣମାନଙ୍କୁ ସବୁ ଦେଖାମି। ଇଟା ପାତଲଘଣ୍ଟା ଖଟା କରା ହଉଛେ। ଶାଗ୍ ଲଗା ହେଇଛେ ନି? ହଁ। ଶାଗ୍ ଲଗା। ଇଟା ବୋହୁ ଶାଗ୍ କାଟୁଛନ୍। ଇ ଶାଗ୍‌ରେ ଝୁନଗା ଆଉ ବେଗନ୍ ଆଉ ପାତଲଘଣ୍ଟା ଦେଇକରି ରାନ୍ଧବେ। ଏନ୍ତା କରି ରାନ୍ଧଲେ ବହୁତ ଭଲ୍ ଲାଗ୍ସି ଲାଲ୍ ଭାଜି ଶାଗ୍‌କେ। ଇଟା ସୁଆଁଲି ଆଉ ମଡ଼ା କରବାର୍ ଲାଗି ଜତନି ବି ଘଟା ହେଲାନ। ଇଟା ଶାଗ୍‌ରେ ଦେବାର୍ ଲାଗି ଝୁନଗା ବୁତରା ହେଇଛେ, ରାତିନୁ ସେଇଟା ବୁତରା ହେଇଥିଲା। ସୋନମାଲି, ସୁନାଖାଲି, ସୁମିତ ଭାଇ। ହଁ, ଗୋଟେ। ମିର୍ଚା, ପାତଲଘଣ୍ଟା। କାଣା ଖରଖରାଲା ବେଟା? ଏ ଦେ, ଏ ବୁଆ। କଲ୍ ହେଲେ ଯିମା। ଏ, ଯିମା କେଁ ବାଟ୍କେ? ବାଟ୍କେ ଯିମା କି ବାରି ଆଡ଼କେ ଯିମା? କେନ୍କେ ଯିମା କହ ତ? କେନ୍ ହଉଛେ ବାବୁ? ଆମର ବାବୁ ପିଠା ମଡ଼ା ଖାଇବା, ପିଠା ମଡ଼ା କରବା। ବାବୁ ପିଠା ମଡ଼ା କରବା। ଅସ୍ମିତ କରବା ପିଠା, ଆମେ ସଭେ ଖାଇମୁ। ଅସ୍ମିତ କରବା କେଁ? ଅସ୍ମିତ କରବା କେଁ ପିଠା? ଇଟା ଭାଜି ଶାଗ୍ କେ ସିଝା ହଉଛେ ଇହାଦେ, ଖଟା ହେଇ ସାରଲାନ। ଇଟା ଦେଖୁନ୍, ଭେଣ୍ଡି ଏତ୍କି ବାହାରିଛେ, ଆଉ ଗଏଁଠ୍ କୁବି ଏଇଟା। ଇଟା ନାନା ଇହାଦେ ତୁଲି କରି ଆନିଛେ ଭେଣ୍ଡି ଆଉ ଗଏଁଠ୍ କୁବି। ଚନା ଠୁ ଆଲୁ ଦେଇନି ତ। ଶାଗ୍ ବି ସିଝିଗଲାନ। ଇ ଶାଗ୍ରେ ଝୁନଗା, ବେଗନ୍ ଆଉ ପାତଲଘଣ୍ଟା ଦେଇକରି ରାନ୍ଧବା। ହଁ, ଦିନେ ବେଲେ ବାହାରିଲେ ନା। ଇଟା ବହୁ କୁବି କାଟୁଛନ୍, ଫୁଲକୁବି ଆଉ ଚନା ଆଲୁ କରି ତରକାରୀ କରାହେବା ଯେ। ଇଟା ଶାଗ୍ ଥି ଝୁନଗା ଦିଆହେଲା, ପାତଲଘଣ୍ଟା ସିଝିଲା ପରେ ଝୁନଗା ଆଉ ବେଗନ୍ କରି ଦିଆହେଇଛେ। ଶାଗ୍ କମ୍ ହେଲେ ଭଲ୍ ନାଇଁ ଲାଗେ। ସାରୁ, ଝୁନଗା, ପାତଲଘଣ୍ଟା କଲେ। ଭଲ୍ ଲାଗ୍ସି। ଏ ନାନା, ତୁଇ କାଏଲ୍ ସଥେ ଯିବୁ? ଶୁନ ତ, ଲେହେନ୍ତିଆ ଶାଗ୍ ଯୁଡେ ଆନବ ନ, ଖଡି ନେମି, ତୁମେ ମନ କରୁଛ। ଯେ କେଁ ହେବା, 10 ଦିନ ହେଲେ ଯିବୁ, ତାର୍ ଆର ଦିନ ଯିବୁ। ଗଲେ ତ ଫେର୍ ଆସି ନାଇଁ ପାରୁ। ହେଁ? ହଁ ଯେ, ବିହା ବରପନଟା ଛାଡ଼, କେବେ ହେବା ଯେ? ରହିଯା ନାନା, ଆଉ 2 ଦିନ ରହ। ମୁଇଁ ଇଟା ମୋର୍ ମଝିଆ ନାନା ଭାତ୍ ଖୁଆକେ ଆସିଥିଲେ ଯେ ନାଇଁ ଯିବାର୍ ତେଲ୍, ତ ହେଟା ଆଉ ଦିନାଦୁ ରହ ବୋଲି କହୁଛେଁ। ଏ ପିହୁ, ତୋର୍ ମାମାକେ କହ, ରହ ଆଉ 2 ଦିନ। ବେଡ଼ି ନୁହେଁ, ଶିଖି ଦେ। ହେଁ? ଆଉ ତୁଇ ବେଡ଼ି ବାକି ଶିଖି ଦଉ। ଏ ପ୍ରାଚୀ, ତୁଇ ଆଜି ନୂଆ ଡ୍ରେସ୍ ପିନ୍ଧବୁ। ହେଁ? ପ୍ରାଚୀ କେନୁ ରେ, ପିହୁ ବଲ୍। ପିହୁ, ନୂଆ ଡ୍ରେସ୍ ପିନ୍ଧବୁ, ହେଁ? ତୋର୍ ଭିଡିଓ ବନାମା, ହେଁ? ଆଉ ଛାଡ଼ମା ପୁରା, ହେଁ? ଟିକଲି ପାଉଡର ଘିନମା, ଆଉ ଘିନମା। ଓ। ମୁଇଁ ଆରେ ଗୁରୁବାର ରାନ୍ଧମି ରେ, ମାର୍ଗଶିର ମାସର ଗୁରୁବାର ଘାଣ୍ଟ। ହଁ, ରାନ୍ଧବୁ ସେ। ଆଉ ଇଥର ତରକାରୀ ନାଇଁ ରାନ୍ଧୁ, ତୁଇ ରାନ୍ଧମି ବୋଲୁଥିଲୁ ଯେ। ନାଇଁ ରାନ୍ଧେ ନ, ଏଥର ରାନ୍ଧେ, ଭାଉଜ ରାନ୍ଧି ଦେବେ। ବାବୁ ରେ। ପକା, ପକା, ପକେଇ ଦେ। ଏଟା ଭୁରାଟେ ସିନା, ଭୁରାଟେ ଏଟା। ହଁ। ଇହାଦେ ସୁଆଁଲି କରବ? ହଁ। ବହୁ ଇଟା ଫୁଲକୁବି ଆଲୁ ଚନାର ତରକାରୀ କରବେ। ହେଟା ଦେଇଦେବ। ଆଜି ତ ଉଏଲ୍ ଲେସୁନ୍ ୟୁଜ୍ କରି ନାଇଁ ବନେ, ଗୁରୁବାର୍ ହେ ଯେ। ତ ଏଥି ଜିରା, ଧନିଆ ଆଉ ଗରମ ମସଲା ମାନେ ପକେଇ କରି ରାନ୍ଧୁଛନ୍। ଆମ ସୁନାଖାଲି, ଆମ ଧନମାଲି। ହଉ, ତାପରେ କହୁଛନ୍ ନା, ଏନ୍ତା ପୁରା ଥିସି, ଏନ୍ତା। ଝିଅ ଇଟା ମଡ଼ା ସୁଆଁଲି କରବାର୍ ଲାଗି ଜତନିକେ ରେଡି କରୁଛନ୍। ତରକାରୀର ମସଲାଟା ବି କଷି ହେଇଗଲାନ, ଇହାଦେ ଏଥି ଫୁଲକୁବି ଦେଇନେବେ। ଏଥି ଇହାଦେ ସ୍ୱାଦ ଅନୁସାରେ ନୁନ୍ ଦେଇନେଲେ। ମୋର୍ ମା ଇଆଡ଼େ ଫିର୍ ସୁଆଁଲି ବନଉଛେ ଇଟା। ଫୁଲକୁବିଟା ଟିକେ ସିଝିଗଲା ପରେ ଏଥି ଇହାଦେ ସିଝେଇ କରି ରଖିଥିଲେ ଚନାକେ ଦେଇନେଲେ। ଚାରିଟା। ଇହାଦେ ଏଥି ସିଝେଇ କରି ରଖିଥିଲେ ଆଲୁକେ ଦେଇନେବେ। ସିଝାଲା ଆଲୁ ଦେଲେ ତରକାରୀର ଟେଷ୍ଟ ଗୁଟେ ଅଲଗା ଆଏସି ଆଉ ତାର୍ ଗ୍ରେଭିଟା ବି ଠିକ୍ ରହେସି। ଖିରି ମଡ଼ା ଭାତ୍ ତୁନ୍ ହେଇ ସାରଲା ପରେ ମୋର୍ ମା ଇଟା ମା ଲକ୍ଷ୍ମୀଙ୍କର୍ ନୁ ଫେର୍ ଥରେ ପେନ୍ ଛୁଡ଼ଉଛେ। ବହୁ ଓ ବଡ଼ ମା ବି ଇଟା ମା ଲକ୍ଷ୍ମୀଙ୍କର୍ ନିକେ ମୁଡ଼ିଆ ମାରି ହେଇଛନ୍। ବହୁ ବି ଇଟା ବାବୁକେ ମା ଲକ୍ଷ୍ମୀଙ୍କର୍ ନିକେ ମୁଡ଼ିଆ ମାରି ଆନିଛନ୍। ବାବୁ ବେଟାକେ ଭଲ୍ କରି ରଖିଥିବ, ବିଦ୍ୟା ବୁଦ୍ଧି ଯଶ ଆୟୁଷ କୀର୍ତ୍ତି ପ୍ରଦାନ କର ମୋର୍ ରାଜା ବେଟାକେ। ଜୟ ମା ଲକ୍ଷ୍ମୀ। ପୂଜା ପାଠ ସରଲା ଆଉ ମୁଇଁ ଇଟା ଆଜିର ଥାଲି ସଜଉଛେଁ। ଆଜି କାଣା କାଣା ରନ୍ଧା ହେଇଥିଲା ଯେ ତ ମୁଇଁ ଅଧା ଆପଣମାନଙ୍କୁ ଦେଖେଇଥିଲି, ଫିର୍ ବି କାଣା କାଣା ରନ୍ଧା ହେଇଛେ ଯେ ଆପଣମାନଙ୍କୁ କହିଦେଉଛେଁ। ଆଜି ରନ୍ଧା ହେଇଥିଲା ଦେଲ୍, ଖଟା, ଫୁଲକୁବି ଆଲୁ ଚନାର ତରକାରୀ, ଭାଜି ଶାଗ୍ ଆଉ ଖିରି ଆଉ ସୁଆଁଲି ମଡ଼ା କରି କରାହେଇଥିଲା। ତ ଦେଖୁନ୍, ମୁଇଁ ମୋର୍ ଥାଲିଟା ରେଡି କରିନେଲି, କେନ୍ତା ଦିଶଛେ ଯେ କମେଣ୍ଟ କରି କରି କହେବେ। ଆଉ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ ଆଉ ଆପଣମାନଙ୍କର ଫ୍ରେଣ୍ଡ ଫ୍ୟାମିଲି ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନା କରବାର୍ ତେଲ୍ ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଜିର ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ, କାଲି ଫେର୍ ଗୁଟେ ନୂଆ ଭିଡିଓରେ ଭେଟ୍ ପଡ଼ମା।